ଚଲୁନ୍ ବନାମା ଆଜି ବହୁତ ହି ହେଲ୍ଦି, ବହୁତ ହି ଟେଷ୍ଟି, ଗୁଟେ ସୁନ୍ଦର ରେସିପିଟେ। ସେଟା ହଉଛେ ସତୁ ପରଟା ୟା ସତୁ ରୁଟି। ତେଲ୍ ଦେଇଦେଲେ ପରଟା, ନାଇଁ ହେଲେ ରୁଟି। ତ ସେଥିର୍ଲାଗି ଦରକାର ଚନା ପାଉଡ଼ର, ମାନେ ସତୁ ପାଉଡ଼ର। ହେଟା ମାର୍କେଟରେ ଆରାମରେ ମିଲିଯାଏସି, ଯେନୁ ବି ହେଲେ ଆନିପାରବେ। ତ ସେଟା ମୁଇଁ ନେଇଛେଁ 1 କପ୍। ସେଥିରେ ପିଆଜ୍, ଅଦା ଲେସୁନ୍ ଛେଚା ଆଉ ଟିକେ ଲାଲ୍ ମିର୍ଚା ପାଉଡ଼ର ଆଉ ଟିକେ ଜୁଆଣିକେ ଗୁଣ୍ଡ କରିକି ଆନି ହେଇଛେ। ସେଥି ଦେମା ଲେମ୍ବୁ, ଯେହେତୁ ଇଟା ଟିକେ ଖଟା ମିଠା ହିଁ ରହେସି, ଖଟା ମିଠା ଦେଲେ ହିଁ ବହୁତ ଭଲ୍ ଲାଗ୍ସି। ତ ଲୁନ୍ ଦେଇ ଦେଇଛେଁ, ତାପରେ ଦେଇଦେଲି ସୁର୍ଷୋ ତେଲ୍। ଇନ ନିହାତି ଦେବେ ସୁର୍ଷୋ ତେଲ୍, ସୁର୍ଷୋ ତେଲ୍ ଦେଲେ ହିଁ ଏଟା ତାର୍ ଟେଷ୍ଟ ଆହୁରି ବଢ଼ାସି। ଆଉ ଇନ ମୁଇଁ ଦେଇଦେଇଛେ ଖଟା ମିଠା ଆଚାର୍। ଖଟା ମିଠା ଆଚାର୍ ଦେଲେ ହିଁ ତାର୍ ଖଟା ଆଉ ମିଠାର ଗୁଟେ, ମାନେ ଗୁଟେ ଚାଟ୍ ଟାଇପ୍ର ସେଟା ଲାଗ୍ସି। ଇଟା ସବୁ ଦେଇଦେଲା ପରେ ଆମେ ଦେଇଦେମା କଞ୍ଚା ମିର୍ଚା, ଯେହେତୁ ପୁରା ଚାଟ୍ ଫ୍ଲେଭର୍ ଏଇଟା ଆଏସି, ଖଟା ମିଠା ରାଗ୍ କରିକିନା। ତ ପୁରଟା ରେଡ଼ି ହେଇଗଲାନ। ଏବେ ପିଠା ଗଢ଼ି ଦେମା। ପିଠା ଗଢ଼ଲା ଟାଇପ୍ର ଗଢ଼ମା। ପିଠା ନାଇଁ ହୁଏ ଏଇଟା, ପରଟା ହେବା, ବାକି ପିଠା ଟାଇପ୍ର ଗଢ଼ା ହେବା। ଯେନ୍ତା ଆମେ କରସୁଁ ପିଠା, ସେମ୍ ଏକା ହେବା। ଭିତରେ ପୁର ଦେଇକିନା କର୍ମା। ଆଉ ବହୁତ ହି ଜଲ୍ଦି ହେଇଯାଏସି, ବହୁତ ହି ଝଟପଟ ହିସାବରେ ହେସି, ଯେ ମତେ ବହୁତ ଭଲ୍ ଲାଗ୍ସି କରବାର୍ ଲାଗି ଏଇଟା। ତ ଦେଖୁନ୍, ମୁଇଁ ପିଠା ଗଢ଼ିକିରି ପୁର ମାନେ ଭରିଦେଲି। ଆଉ ସବୁବେଳେ ଦେଖିବେ, ପୁରଟା ଟିକେ ଅଧିକା ଭରବେ, ନହେଲେ ଖାଲି ଅଟା ଖାଇଲା ଏନ୍ତା ଲାଗ୍ବା। ତ ପୁର ଟିକେ ଅଧିକା ଭରି ଦେଇକିନା ତାକେ ଗୋଲ୍ ସେପ୍ ଦେମା। ଆଉ ଏଇଟା ଟ୍ରାଏଙ୍ଗଲ୍ ସେପ୍ ନାଇଁ ହେଇପାରେ, ଯେହେତୁ ପୁର ଅଧିକା ଅଛେ, ଫାଟିଯିବା ସବୁ। ଆଉ ଏନ୍ତା ଗୋଲ୍ ସେପ୍ କରିଦେମା। ଆଉ ମୁଇଁ ଯେନ୍ ଅଟା ବି ଚିଟକିଛେଁ, ଟିକେ ନରମ୍ କିନା ଚିଟକିଛେଁ, ମାନେ ଟିକେ ପାନି କରିଛେଁ, ଅତି ଡ୍ରାଏ ନାଇଁ କରି। ଆଉ ଯଦି ମୁଇଁ ଅତି ଟିକେ ଶୁଖା ଟାଇପ୍ର ଚିଟକି ଦେମି ବେଲେ ହେଟା ବେଲି ନାଇଁ ହୁଏ, ଆଉ ବେଲଲା ବେଲେ ହେଟା ଫାଟି ଯାଏସି। ତ ଆମକୁ ପୁରା ଗୋଲ୍ ଗୋଲ୍ ହିଁ କରବାର୍ ଅଛେ। ଆଉ ଦେଖୁନ୍, କେନ୍ଟା ବି ଫାଟବାର୍ ନାଇଁ, ଯେନ୍ତା ବେଲୁଛେ ହେନ୍ତା ଗୋଲ୍ ହେଇକିନା ରହିଯାଉଛେ। ଆଉ ଗୁଟେ ଜିନିଷ ହେଲା ପିଆଜ୍। ପିଆଜ୍କେ ଆମେ ଯେତେ ସାନ୍ ସାଇଜ୍ କାଟ୍ମା, ସେତେ ଏନ୍ତା ନାଇଁ ବାହାରେ, ନାଇଁ ଫାଟେ। ଆଉ ଟିକେ ବଡ଼୍ ସାଇଜ୍ କର୍ମା ବେଲେ ହେଟା ଫାଟି ଫାଟିକିନା ରହିଯାଏସି। ଦେଖୁନ୍, ମୋର୍ ବେଲା ହେଇଗଲାନ, ଇଆଡ଼େ ତାୱା ବି ଗରମ୍ ହେଇଗଲାନ। ତ ତାୱାରେ ମୁଇଁ ରୁଟି ପକଉଛେଁ। ଆଉ ଇଟା ଯେନ୍ କର୍ମା, ଇଟା ମିଡ଼ିୟମ୍ ଆଞ୍ଚରେ କର୍ମା। ଯଦି ହାଇ କରିଦେମା ବୋଲେ ଫ୍ଲେମ୍ଟାକେ, ତ ଉପରଟା ଆଉ ତଲଟା ପୁଡ଼ିଯିବା, ମଝିଟା କିଛି ସେକିଆ ହେଇ ନାଇଁ ପାରେ। ଯେହେତୁ ପୁରଟା ବି କଞ୍ଚା ଅଛେ କି ତାକେ ଟିକେ ସେକବା ଦରକାର, ହେଥିର୍ଲାଗି ଟିକେ ମିଡ଼ିୟମ୍ ଆଞ୍ଚରେ ଆମେ ସେକମା। ଆଉ ମୁଇଁ ଇଟା କରୁଛେଁ ଘିଅରେ, ମୁଇଁ ଇଟା ଘିଅ ନିଜେ ବନେଇଥିଲି, ଆଉ କରୁଛେଁ। ଦେଖୁନ୍, କେତେ ସୁନ୍ଦର ଫୁଲି ଯାଉଛେ। ଆଉ ଇଟା ସେକଲା ବେଳେ ଟିକେ କେୟାରଫୁଲି ସେକବାକେ ପଡ଼ବା, କାଏଁ ଯେ ତ ତେଲ୍ ହଉ କି ଘି ହଉ, ପୁରା ଗରମ୍ ହେଇକିନା ଥିସି କିନି, ଏନ୍ତା ଉଲ୍ଟାଲା ବେଲେ ଫଟକିନା ଦିହେ ଛିଟକି ଯାଏସି। ତ ଟିକେ ଦେଖିକିନା କରବାକେ ପଡ଼ସି। ଦେଖୁନ୍, ଏନ୍ତା କରିକିରି ମୁଇଁ ସବୁ ପରଟା କରିଦଉଛେଁ। ଆଉ ସବୁ ପରଟା ମାନେ ବହୁତ ବଢ଼ିଆ ଫୁଲସି ନା, ଦେଖବାର୍ ଲାଗି ଭଲ୍ ଲାଗ୍ସି ଆଉ ଖାଇବାର୍ ଲାଗି ବହୁତ ଭଲ୍ ଲାଗ୍ସି। ତ ଆପଣମାନେ ନିଶ୍ଚୟ ଟ୍ରାଏଲ୍ କରୁନ୍ ଘରେ, ଆଉ ଭଲ୍ ଲାଗ୍ବା, ଆଶା କରୁଛେଁ ଭଲ୍ ଲାଗ୍ବା ନିହାତି। ଆଉ ଥରେ ବନାଲେ ନିକେ ଆଉ ଥରେ ବନାବାକେ ନିଶ୍ଚୟ ଇଚ୍ଛା କରବେ। ଆଉ ହଁ, ବନାଲା ପରେ କମେଣ୍ଟ ସେକ୍ସନରେ ନିଶ୍ଚୟ ଲେଖିକିନା ଜନାବେ ଯେ କେନ୍ତା ଲାଗଲା, ଟେଷ୍ଟଟା କେନ୍ତା ଅଛେ। ତ ଠିକ୍ ଅଛେ, ବ୍ଲଗ୍କେ ଏନ ଏଣ୍ଡ କରୁଛେଁ, ଭେଟମା ନେକ୍ସଟ ବ୍ଲଗ୍ରେ। ବାଏ।